ଯେନ୍ ବହୁତ ପ୍ୟାର କରବ ନା? ହଁ, ମୁଇଁ ତମକୁ ବହୁତ ପ୍ୟାର କରମି, ମୁଇଁ କି ନାଇଁ ତମକୁ ବହୁତ ଟାଇମ୍ ଦେମି। ତାପରେ ତମେ ମୋର୍ ପ୍ୟାର ଥି ପାଗଲ ହେଇଯିବ। ମୋର୍ ସାଙ୍ଗେ କଥା ନାଇଁ ଲାଗଲେ କି ନାଇଁ, ତମକୁ ଖାଇବାର୍ ଲାଗି ବି ଆଉ ମନ୍ ନାଇଁ ଲାଗେ। ଶୁନଲେ ତ ମଜା ଲାଗୁଛେ, କଲେ ଆହୁରି ମଜା ଲାଗବା ଲେଖା ଲାଗୁଛେ। ହଁ, ତାରପରେ? ତାରପରେ ତମେ ମୋର୍ ପ୍ୟାରରେ ପାଗଲ ହେଇଯିବ। ତାପରେ ଆମେ ଫ୍ୟୁଚର ପ୍ଲାନିଂ କରମା। ତାପରେ ମୁଇଁ ତମକୁ ଇଗ୍ନୋର କରମି। ତାପରେ ତମେ ମତେ ଫେର୍ ଆଟେନସନ ଦେବ, ମୁଇଁ ତମକୁ ଫେର୍ ଇଗ୍ନୋର କରମି। ତାପରେ ତମେ ମତେ ବହୁତ ସାରା ଆଟେନସନ ଦେବ, ତାପରେ ମୁଇଁ ତମକୁ ଫେର୍ ଇଗ୍ନୋର କରମି। ତାପରେ ତମେ ମତେ ରିସ୍ମି ହେଇକରି ବ୍ରେକଅପ୍ କରିଦେବ। ତାରପରେ ମୁଇଁ ବହୁତ ଖୁସ୍ ହେଇଯିମି। କିନ୍ତୁ ଏନ୍ତା ଦେଖାମି ଯେ କିନି ମୁଇଁ ପୁରା ଦୁଃଖେ ଅଛେ, ଡିପ୍ରେସନରେ ପଲେଇ ଯାଇଛେଁ। ଆଉ କିନି ସ୍ୟାଡ୍ ବାଲା ଷ୍ଟାଟସ୍ ବି ଦେଇଦେମି। ତାପରେ ମତେ ବୁଝାବ, ମନାବ, କେତେ ରୋନା ଧୋନା ବାବୁ ସୁନା କରବ, ତାରପରେ ମୁଇଁ ମାନିଯିମି। ଏନ୍ତା ବି ହେବା? ତାରପରେ କିଛି ଦିନ ଯିବା, ତାପରେ ମୁଇଁ ତମକୁ ଛାଡ଼ିଦେମି।